ଜୟ ଜଗନ୍ନାଥ। ଆସ ଜେଲି ବନାମା। ମୁଇଁ ସପୁରୀ ଜେଲି ବନାବି। ଗୁଟେ ସପୁରୀ ବଜାରନୁ ଆନିଥିଲି, ତ ତାକୁ ମୁଇଁ ଚୋପାଟା ଛଡ଼େଇ ଦେଇଛେଁ, ଆଉ ପିସ୍ ପିସ୍ କରି ସମାନ କରି କାଟି ଦେଇଛେଁ। ଆଉ କାଟି ଦେଇକିରି ସେଥି କଡ଼େଇକେ ନେଲି, କଡ଼େଇଥି ଦେଇକି ଅଳ୍ପ ପାନି ଦେଇ ଦେଇଛେଁ, ସେଟା ସିଝବା କହିକିରି। ଆଉ ମୁଇଁ ଗ୍ୟାସ୍ରେ ବସେଇଦେଲି, ଏଟା ସିଝିଗଲା। ତ ସିଝିଗଲେ ଆମେ ତାକୁ ବାହାର କର୍ମା। ବାହାର କରିକିରି ଆମେ ତାକୁ ଛାଣିଦେମା ଗୁଟେ ବାଉଲରେ। ତ ଛାନିଦେମା ଆଉ ଆମେ ତାକୁ ରଖିଦେମା ଫେର୍। ଏଟା ଆମର୍ ଗୁଟେ ସପୁରୀନୁ ଜେଲି ବି ବନବା ଆଉ ଜାମ୍ ବି ବନବା। ତ ଏବେ ମୁଇଁ ଫେର୍ ଅଲଗା ଗୁଟେ ପାତ୍ରଟେ ନେଲି ଆଉ ତାକୁ ବସାଲି। ଆଉ ଯେନ୍ ପାଣିଟା ବାହାରିଛେ ଜେଲି ବନାବା ଲାଗି, ଏଟା ସପୁରୀର ପାଣିଟା ବାହାରିଛେ, ତାକୁ ସେଥି ଦେଇଦେଲି। ମାପି ଦେଇଛେ ଗୁଟେ କପ୍ରେ, ଆଉ ଇଟା କପେ ହେଇଛେ। ତ ଇ କପ୍ ଥି ଯେନ୍ କପେ ହେଲା ପାଣିଟା, ମୁଇଁ ଏଛେନ୍ କାଁ କରବି, ସେଥି ଅଧା କପ୍ ଚିନି ନେଲି ଆଉ ସେଥି ଦେଇଦେଲି, ମିଶେଇଦେଲି ସେଥି ଭଲ୍ ଭାବେ। ତାକୁ ଏବେ ଆମେ ମିଶେଇଦେମା ଏଇଟା। ଆଉ ଛୁଆମାନେ ଜେଲି ଖାବାର୍ ଲାଗି ବହୁତ ସଉକ୍ କରସନ୍ ନା, ତ ଆମେ ମାର୍କେଟରେ ଆନୁଛୁଁ ଯେନ୍ଟା, ସେଥି କେମିକାଲ୍ ମିଶା ହେଇଥିସି। ତ ଆମେ ସବୁବେଲେ ସବୁ ଫଲ୍ ଯାକର୍ ମିଲୁଛେ, ଜେଲିଟା ଆମେ ଆମ୍ନୁ ବି ବନେଇ ପାର୍ମା, ସପୁରୀ ବି, ସେନୁ ମିକ୍ସ ଫ୍ରୁଟ୍ନୁ ବି ବନେଇ ପାର୍ମା, ସବୁଥି ଆମେ ବନେଇ ପାର୍ମା। ତ ତାର୍ ପରେ ମୁଇଁ କାଁ କଲି, ଲେମ୍ବୁ ଟିକେ ଚିପିଦେଲି। ଆଉ ଇ ଲେମ୍ବୁ ଚିପିଦେଲେ ସେଥି କାଁ ହେସି, ଫୁଟସି ବେଲେ ତାର୍ ସେଥି ଫେନା ଫେନା ବାହାରସି। ସେଟା କାଣା କି ଆମର୍ ଚିନିର ମଇଲା ସବୁ ଥିସି, ସେଟା ବାହାରି ଯାଏସି। ତାକୁ ଆମେ ଛାନିକିରି ବାହାରେ ପକେଇଦେମା। ଆଉ ତାର୍ ପରେ ସେଟାକେ ବାହାରେ ପକେଇଦେମା। ଆଉ ଏଇଟା ମୁଇଁ ଅଗର୍ ଅଗର୍ ଆମର୍ ଇ ଜେଲିରେ ଦିଆ ହେସି, ଯେନ୍ଟା କି ମୁଇଁ ଫ୍ଲିପକାର୍ଟନୁ ମଗେଇଥିଲି। ଆଉ ତୁମେ ଇଟା ମଗାବ, ଅନଲାଇନ୍ ମିଲିଯିବା। ଆଉ ଆମେ ଇଥି ମୁଇଁ କପେ ଥି ମୁଇଁ 2 ଚାମଚ ଦେଇଛେଁ, କପେ ରସ୍ ଥି ମୋର୍ 2 ଚାମଚ ଦେଇଛେଁ। ଇଟା 2 ଚାମଚ ମିଶେଇକିରି ମୁଇଁ ଇଥି ଏଖେନ୍ କାଁ କରବି, ଇତାକୁ ଫେର୍ ସବୁ ନେଇକିରି ଗୁଟେ ସାଙ୍ଗେ ଏକା ସାଙ୍ଗେ ମିଶେଇଦେବି। ଏକା ସାଙ୍ଗେ ମିଶେଇଦେଲି। ଇ ମିଶେଇ ଦେଲା ପରେ ତାକୁ ମୁଇଁ କିଛି ସମୟ ଛାଡ଼ିଦେବି। ତ ଜାନୁଛନ୍, ଛୁଆମାନେ ଆମର୍ ଜେଲି ଖାବାର୍ ଲାଗି ବହୁତ ପସନ୍ଦ କରସନ୍। ତ ଆମେ ଇଟା ଘରେ ଯଦି କର୍ମା, ତାହେଲେ ବହୁତ ବଢ଼ିଆ ଏ। ଇଥି କେମିକାଲ୍ ନି ପଡ଼େ। ସାଙ୍ଗେ ସାଙ୍ଗେ ଆମେ ଆନିକିରି ସାଙ୍ଗେ ସାଙ୍ଗେ ଆମେ କର୍ଲା, ତାକୁ ଆମେ କାଟିକିରି ଆମେ ରଖିଦେମା। ରଖିଦେଇକିରି ଛୁଆମାନେ ଯେତେବେଲେ ଆମକେ ମାଗଲେ କି କାଁ କଲେ, ଆମେ ତାଙ୍କୁ ଦେଇପାର୍ମା, ଛୁଆମାନଙ୍କୁ ଆମେ ଦେଇପାର୍ମା ଆଉ ଖୁଏଇ ପାର୍ମା ଭଲ୍ ଜିନିଷ୍। ତ ଯେନ୍ ଛୁଆ ଯେନ୍ ଫଲ୍ ନି ଖାଏ, ସେ ଇଥି କାଁ ହେବା, ଇଥି ଖାଇ ବି ଦେବା। ତ ଯଦି ଆମେ ଚିନି ନି ଦଉଁ କହେଲେ ବି ଚଲବା, ଆମର୍ ଅଗର୍ ଅଗର୍ ଆମେ ଦେଇଦେମା, ହେଲେ ଆମକେ ଚିନି ନି ଦେଲେ ବି କିଛି ଅସୁବିଧା ନି ହୁଏ। ଇଟା ମୁଇଁ ଚେକ୍ କରୁଛେଁ ଏବେ, ଦେଖ ହେଟା, ଯେତେବେଲେ ଇଟା ହେଇ ଆଏସି ନା, କାଁ ହେସି, ଇଟା ଇଏଟା ତାର୍ ଦେଇଦେଲେ ଇଆଡ଼େ ସିଆଡ଼େ କେନ୍ସି ଆଡ଼େ ନି ହୁଏ, ଗୁଟେ ଜାଗାରେ ରହିଯାଏସି। ତ ଏଇଟା ହେଇଗଲା। ହେଇଗଲା ବେଲେ ମୁଇଁ ଉତରେଇକିରି ଏବେ ଏଇଟା ମୁଇଁ ଗିନାରେ, ଗୁଟେ ଗିନା, ଚାର୍ କୁଣିଆ ଗିନାଟେ ଥିଲା, ତ ସେ ଗିନାରେ ମୁଇଁ ଦେଇ ଦଉଛେଁ। ଆପଣମାନେ ବଡ଼୍ ବଡ଼୍ ଏନ୍ତା ପୁରା ଚାର୍ କୁଣିଆ ଏନ୍ତା ଇଏଟେ ଥିବା, ଟ୍ରେ ଥିବା, ହେଲେ ସେ ଟ୍ରେରେ ବି ଆପଣ ଢାଲି ପାରବେ। କି ଆଉ ବି ଛୋଟ୍ ଛୋଟ୍ ଏନ୍ତି ଛୋଟ୍ ଛୋଟ୍ ଗିନା ମାନେ ଥିବା ଛୁଆମାନକେ ଦେବାର୍ ଲାଗି, ହେଲେ ସେଥି ବି ଆପଣ କରିପାରବେ। ଏଇଟା ଦେଖ, ତାପରେ ଦେଇକିରି ସେଠି ମୁଇଁ କାଁ କଲି, ଫ୍ରିଜରେ 1 ଘଣ୍ଟା ମୁଇଁ ରଖିଦେଲି, ଥଣ୍ଡା କଲି ତାକୁ, ଥଣ୍ଡା କଲି। ଆଉ ଏବେ ଏଇଟା ଦେଖ, ଏଇଟା ପୁରା କେନ୍ତି ଚାରିକଣିଆ ହେଇକିରି ବାହାରି ଯାଇଛେ। ଏଇଟା ମୁଇଁ ହାତେ ଧରିଛେଁ ଯେ କି ହାତର ସେ ଆଡ଼ଟା ଦେଖ ମୋର୍ ଦିଖି ଯାଉଛେ। ଏଇଟା ଦେଖ, କାଟଲି ଏବେ, କାଟି ଦେଇଛେଁ। ଆଉ ଦେଖ, ପୁରା ଜେଲି ବାଗିର୍ ହେଇଛେ। ତ ଏଇଟା ଛୁଆମାନଙ୍କୁ ଆମେ ଆରାମସେ ଦେଇ ପାରମା। ଆଉ ଲିଟି ତ ଖାଇଲେ ଯେ ଭଲ୍ ଲାଗଲା, ଭଲ୍ ଲାଗୁଛେ କହିକି କହୁଛନ୍। ଆଉ ଆପଣମାନକେ କେନ୍ତା ଲାଗଲା? ଆପଣମାନେ ବନାବେ, ଖାଇବେ, ଆଉ ଆପଣମାନେ କମେଣ୍ଟ କରବେ, ଲାଇକ୍ କରବେ, ସେୟାର କରବେ।